High friends, good morning. ଆମେ ଆସିଛୁ ଧର୍ମଗଡ଼। ଜିତର ଦେହ ଟିକେ ଭଲ ନଥିଲା, ତ ମେଡ଼ିକାଲ ଦେଖେଇବା ପାଇଁ ଆସିଥିଲୁ। ତ ହଠାତ୍ ବାପା ଘରକୁ ଆଇଲୁ, ତ ସମସ୍ତେ ହେଇଗଲେ ସରପ୍ରାଇଜ୍ ଆମକୁ ଦେଖିକି। ଦେଖନ୍ତୁ ଆଗରେ ଆଗରେ ଆଉ କ'ଣ ହଉଛି। ଫୋନ୍ ନି, ଫାନ୍ ନି। ଫୋନ୍ କଲା କେ ରଶ୍ମିତା ନି ପିଟି। ଇ ବୁଆ କେନ ଚାବି ଦେଇଛେ ବୁଆ? ହେଁ? ଇ ବାଟେ ତ ଆମେ ବୁଲି ଅଛୁ। Happy new year. ଜରାଞ୍ଚେ ହୋ। ନାଇଁ, ମୁଁ ଟିକେ ଦୁଖୁଛି। ହଁ। ଏଇଟା କଳାହାଣ୍ଡି ଉତ୍ସବ ଦେଖି ହବ। ହେଁ? ବସ। ଫୋନ୍ କଲେ ରିସିଭ୍ କରତା କେନ୍ତା ବୁଆ? ଯେ ତମର କଣ ଟିକେ ହେଲା। ସଙ୍ଗୀତାକୁ ଦେଲୁ ସରପ୍ରାଇଜ୍। କଲେଜରୁ ଆଇଲା ଦୌଡ଼ି ଦୌଡ଼ି। ଅଞ୍ଜଳିକୁ ଦେଲୁ ସରପ୍ରାଇଜ୍। ପିଲାମାର ଆବାଜକୁ କଣ ଗାଡ଼ି ଗୁଟେ ଅଛେ ଆମ ଘର ଲଗା ବୋଲଛେ। ଗାଡ଼ି ବି ଚିହ୍ନି ନି ପାରବା। ମତେ ଲାଗୁଥିଲା ଆମ ଜିଜୁ ଘର ଗାଡ଼ି, ଆମ ଜିଜୁ ଘର ଗାଡ଼ି। ମତେ ଦେଖ, କେ କରିଆ ବାଡ଼ ବୁଆ, କାଲି ତମକୁ ନି କହିବା। ଜି। ବ୍ୟାଡମିଣ୍ଟନ କି କେନ୍ତା? ଏ ତମର ସାଙ୍ଗେ କଥା ବି ନି ହେବା। ବାବୁ। ଜି, କାଇଁ ଆସିଛୁ? ଆନି ଘର କେ ବା। ଏନେ ମୁଇଁ ବେସର ବାଟୁଛି। କଣ ବାଟୁଛୁ? ବେସର, ବେସର। ବେସର, ବେସର। ମସଲା। ଜି, ବାବୁ, ଇଟା କେ ଖାବା? ହେଁ? କିନେ ଖାବା ରେ? ସଙ୍ଗୀତା ଆଣିଦେଲା ଆଇସ୍କ୍ରିମ୍। କିଏ ଆଇସ୍କ୍ରିମ୍ ଆଣିଦେଲା ରେ? ସଙ୍ଗୀତା ଆଣି। ପ, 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 ପ। କେନ୍ତା ହେଇଗଲା ଏଇଟା? ମକେ ଟିକେ ଟିକେ ଦିଅ ଆଡ଼େ, ଏକଲା ଏକଲା ଖାଇ ଦଉଛ ଯେ। ତୋର ଭାଗ, ଏଇଟା ତୋର ଭାଗ। ଓହୋ, ମୁଇଁ କଟି ଗଲି ନା ବୋଲି ମକେ ନି ଦିଅ ନା କି କେନ୍ତା? ମକେ ବି ଦିଅ। ବାବୁ, ମକେ ଖନ୍ ଦେ। ହଁ? ଆରେ। ଆନିକି, ଆନିକି ଖୋଲ। ଯେ ଆବାଜ କେ କେ ହେଲା ଟିକେ କହ ସଙ୍ଗୀ। ଆବାଜ କେ ବିଲେଇ ଚାବି ଦେଇଛେ। କାଲି ଲଗୁ। କାଲି ଲଗୁ। ସେ ଗୋଟେ ପଛ ବାଟେ ଆସି କରି। ଆକ୍ଚୁଆଲି କଳାହାଣ୍ଡି ଉତ୍ସବ ଦେଖି ଗଲୁ, ବେଶୀ ରାତି ପତେ ଥଣ୍ଡା ଥଣ୍ଡା ହେଇଗଲା ତ କାଲି ମୋର ସଙ୍ଗ ଦୁଖୁଛେ। ଆମେ ହକେ ଯିମୁ ନା। ବଏର୍, ବଏର୍। ଖା। ବର୍ଷକେ ଥରେ ପୁରା ଲୋକ୍ ଦେଖି କରିକେ ବଲବେ, ଏବେ ଶୋଇକିନା ଉଠିଛେ ବଲବେ। ମାତ୍ର ଟାଇମ୍ ହେଲା ନା 1 ବାଜବା ନା। ଯେନ୍ତା ଅବସ୍ଥାରେ ଅଛନ୍। ଏପଟେ ଅର୍ପି ଟିଭି ଦେଖୁଛି। ଆଉ ଚାଲନ୍ତୁ ଦେଖିବା ବୁବୁନର ନୂଆ ଦୁଷ୍ଟାମି। ବୁବୁନ, କେ ହେଲା ରେ? ଏ ବୁବୁ, କେ ହେଲା? ଗୋଡ଼ ଧରୁଛେ, ଜୁହାର କରୁଛେ କେ? କି ଗୋଡ଼ ଲଡ଼କି ଦଉଛେ? ଗୋଡ଼ ଲଡ଼କି ଦଉଛେ। ବଢ଼ିଆ ଅଛେ। ନେ, ନେ, ନିକିତା ରେ। ତୁଇ ଗୋଟେ ଗୋଡ଼ ଲଗେଇ ଦେ। ଚାବି ଦେବୁ ଗୋଡ଼କେ। ଗୋଡ଼କେ ଚାପସନ୍ କି? ଗୋଡ଼ ମାରିଛେ। ହେ ଗୋଡ଼େ ବି ତ ଗୁ ମାରି ଦିଛନ୍। ତ କୁକୁରା ଗୁ ମାରି ଦେଲି। ଚଷମା ଖୋଲିଲେ ଆଜି ନି ମିଲେ। ତୁଇ ବୁଢ଼ା ହେବୁ ବି ତୋକେ କେନ୍ ଟୁକେଲ୍ ପସନ୍ଦ ନି କର। ଖାଲି ପସନ୍ଦ କର, ଆରେ ଅର୍ପିତା। ଯେ ଲାଗ୍ସି କେନ୍ତା? ମୋର୍ କଥା ଯେନ୍ ନି ମାନେ କିନି, ମୁଇଁ ତାକେ ବତରାସି ନାଇଁ। ଏ, ଚଷମା କେ ନେଲେ ମ୍ୟାଜିକ୍। ଏବେ ଭଲ। ସଲା ବୋଲି ସିନା ଗୁତଲୁ ତେ। ଅଲଗା ଗୁତଲା କି ଲାଗି। ହେ ଚଷମା ନେ ତ ଜିତ୍ କେଲ୍ ହଗି ଦେଇଥିଲା। ଉପରେ ଚଗଲାରେ। ଜିତ୍। ସଙ୍ଗୀତା ସାଙ୍ଗରେ ଭେଟ ହେଲୁ। ଆଉ ଯାଉଛନ୍ ନା କଳାହାଣ୍ଡି ଉତ୍ସବ ଦେଖିକିନା ଯିବା ବେଲେ ନି କହ। ମନା କରୁଛୁ। କଳାହାଣ୍ଡି ଉତ୍ସବ ଆଉ ଦେଖି ଯିବୁନି, ପଳେଇବୁ ଆମେ। ଚାଲୁ, ଖରା ହଉଛି। କେତେ ଖରାରେ 3 ବଜେ ହେଲେ ଗଲେନି। ମୁଁ କଲେଜକୁ ଛାଡ଼ିକି ଆସିଛି, ହଁ, ତା ପାଇଁ, କିନ୍ତୁ ସେ ମତେ ଛାଡ଼ିକି ଚାଲି ଯାଉଛି। ଆଇବି, ଆଉ ଆଇବି। ଚାଲି ଯାଉଛି। ଜିତ୍ ତ ପୁରା ଫାଷ୍ଟ ଏକା ବାପା ପାଖରେ ବସି ସାରିଲା। ତା ଯିବା। ଜିତ୍ ଆଗ ଆଗ ଯିବା। କେମିତି ଭାବରେ ବସି। ଏ ବାବୁ।